ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ଗୁରୁ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ବହୁତ ଭଲରେ ଥିବେ। ଆମେମାନେ ବି ସମସ୍ତେ ବହୁତ ଭଲରେ ଅଛୁଁ। ଆଉ ଏଇଟା ଦେଖୁନ୍, ଅଗଷ୍ଟ 1 ତାରିଖର ଭିଡିଓ। ଆଉ ଅଗଷ୍ଟ 1 ତାରିଖ ସମ୍ବଲପୁରୀ ଦିନ, ତ ସମସ୍ତଙ୍କୁ ସମ୍ବଲପୁରୀ ଦିନର ହାର୍ଦ୍ଦିକ ହାର୍ଦ୍ଦିକ ଶୁଭେଚ୍ଛା ଆଉ ଅଭିନନ୍ଦନ। ତାପରେ ଏଇଟା ଦେଖୁନ୍, ସକାଲୁ ମୁଇଁ ରନ୍ଧାବଢ଼ା ଏଟା ଷ୍ଟାର୍ଟ ହେଇଥିଲା ମୋର୍। ସିଆଡ଼େ ଭାତ ହଉଥିଲା, ଦେଖୁନ୍ ଦାଏଲ୍ ବି ହେଇଯାଇଥିଲାନ। ତାରପରେ ଏଇଟା ମୁଇଁ ରାନ୍ଧୁଛେଁ ଛତି। ତ ଛତି ମୁଇଁ କେନ୍ତି କରି ରାନ୍ଧୁଛେଁ ଦେଖୁନ୍। ଆଗ ଛତିକେ ମୁଇଁ ପାଏନ୍ ଥି ଧୁଇଦେଲି ଭଲ୍ କରି, ଗରମ ପାଏନ୍ ଥି ଟିକେ ଧୁଇଲି ଭଲ୍ କରି। ତାପରେ ଏଇଟା କାଟି ନେଇଛେଁ ଛୋଟ୍ ଛୋଟ୍ ପିସ୍ କରି, ଆଉ ତେଲ୍ ଥି ଆଘ ଟିକେ ଫ୍ରାଏ କରିଦଉଛେଁ ଛତିକେ। ଆଉ ତାପରେ ଫେର୍ ମସଲା ଦେଇକରି ରାନ୍ଧବି ଦେଖୁନ୍। ଆଉ ତାରପରେ ଏଇଟା ଲେଟ୍ ହେଇଯିବା ବଏଲେ, ଆଉ ଦୁଇ ଆଡ଼େ ସାଙ୍ଗେ ସାଙ୍ଗେ ଜଲ୍ଦି ହେବା ବୋଲି ରାନ୍ଧି ଦଉଛେଁ। ଗୁଟେ ଆଡ଼େ ଏଇଟା ଛତିକେ ଭାଜୁଛେଁ, ଆଉ ଗୁଟେ ଆଡ଼େ ସେଟା ଭଜା ବସେଇ ନଉଛେଁ, ଆଲୁ ଆଉ ଝୁଲେର୍ ଭଜା। ଦେଖୁନ୍, ସେଟା ତେଲ୍ ଦେଇ ଦେଇଛେଁ, ଆଉ ତାପରେ ମିର୍ଚା ବି ଗୁଟେ ଦେଇ ଦେଇଛେଁ, ଆଉ ସେଟା ଭଜା କରୁଛେଁ। ଆଉ ଇଆଡ଼େ ଛତି ଏଇଟା ମୋର୍ ମାନେ ଫ୍ରାଏ ହଉଥିଲା, ପାଏନ୍ ବାହାରୁଥିଲା ବହୁତ୍, ତ ପାଏନ୍ଟା ମରବା ଯାକେ ତାହାକେ ଫ୍ରାଏ କରବି। ତାରପରେ ଯାଇକରି ଫିର୍ ମସଲା ନୁ ତାହାକେ ରାନ୍ଧବି। ଆଉ ଦେଖୁନ୍, ଏଇଟା ସିଆଡ଼େ ମୁଇଁ ଆଲୁ ଆଉ ସେ ଝୁଲେର୍ କାଟିକି ରଖିଥିଲି, ତାହାକେ ଦେଇଦେଲି। ତାପରେ ହଲ୍ଦି ଟିକେ ଦେଇଦେଲି ଆଉ ନୁନ୍ ଦେଇକରି ତାହାକେ ଢାପିଦେବି। ଦେଖୁନ୍, ଆଉ ଛତିଟା ମୁଇଁ କେନ୍ତା ରାନ୍ଧୁଛେଁ ଦେଖୁନ୍। ଆପଣମାନେ କେନ୍ତା ରାନ୍ଧସନ୍ ମତେ କମେଣ୍ଟରେ ବତାବେ। ଆଉ ମୁଇଁ ଯେନ୍ତା ରାନ୍ଧୁଛେଁ ହେନ୍ତା ରାନ୍ଧସନ୍ କି ଅଲଗା ରାନ୍ଧସନ୍ ଯେ ଦେଖୁନ୍ ଟିକେ। ତାପରେ ଦେଖୁନ୍, ସିଆଡ଼େ ମୁଇଁ ହେଟା ହଲ୍ଦି ଆଉ ନୁନ୍ ଦେଇଦେଲି ସେଥି, ଆଉ ଟିକେ ଘାଣ୍ଟି ନଉଛେଁ ଆଉ ପୁରା ଗ୍ୟାସ୍କେ ସିମ୍ କରି କରି ଢାପିଦେବି। ତ ସେଟା ଧୀରେ ଧୀରେ ହେଇକରି ହେବା, ସିଝବା ଭଲସେ। ଆଉ ଦେଖୁନ୍, ଇଆଡ଼େ ଛତିଟା ବି ପାଏନ୍ ମରିଗଲାନ। ତ ଛତିକେ ଫିର୍ ଗୁଟେ ଜାଗାନୁ ଅଲଗେଇ ଦେବି। ଦେଖୁନ୍, ଇଟା କାଢ଼ି ନଉଛେଁ ଛତିକେ। ଆଉ ତାପରେ ଫିର୍ ସେଟାକେ ତେଲ୍ ଦେଇକରି ଫିର୍ ମସଲା କଷବି। ଦେଖୁନ୍, ଇଟା ତେଲ୍ ଦେଇଦେଲି, ତାପରେ ଇଟା ପିଆଜ୍ ଦେଇ ଦଉଛେଁ। ଆଉ ପିଆଜ୍ ଟିକେ ଭାଜି ହେଇଗଲେ ତାପରେ ମସଲା ଦେବି। ଦେଖୁନ୍, ଜହ ଟିକେ ପିଆଜ୍ ଦେଲେ ଭଲ୍ ଲାଗ୍ସି, ତ ମୁଇଁ ଇଟା ବଡ଼୍ଟେ ଗୁଟେ ପିଆଜ୍ ଦେଇ ଦେଇଥିଲି। ଆଉ ଭାଜୁଛେଁ ଏଇଟା। ତାପରେ ଦେଖୁନ୍, ଏଇଟା ପିଆଜଟା ମୋର୍ ଟିକେ ଲାଲ୍ ହେଇଯାଇଥିଲାନ, ତ ମସଲା ଦେଇ ଦଉଛେଁ। ଦେଖୁନ୍, ଏଇଟା ମସଲା ଦେଇଦେଲି। ତାପରେ ଦେଖୁନ୍, ଏଥି ହଲ୍ଦି ହୁଲ୍ଦା ଏଇଟା ମାନେ ଦେବି, ଗୁଣ୍ଡ ମସଲା ମାନେ। ଦେଖୁନ୍, ଆଉ ଟିକେ ମସଲା ଏଇଟା ଦେଇ ଦଉଛେଁ। ତାପରେ ଏଇଟା ମସଲାକେ ଭାଜୁଛେଁ। ଦେଖୁନ୍, ପାଏନ୍ ଟିକେ ଦେଇଦେଲି, ଆଉ ମସଲାଟା ଭାଜି ହେବା ବୋଲି ଟିକେ ଭାଜୁଛେଁ ଏଇଟା। ତାରପରେ ଦେଖୁନ୍, ଏଥି ହଲ୍ଦି ଦେଉଛେଁ, ଏଟା ହଲ୍ଦି ଟିକେ ଦେଇଦେଲି। ଆଉ ତାରପରେ ସେ ଗୁଣ୍ଡ ମସଲା ମାନେ ଦେଇ ଦଉଛେଁ, ଧନିଆ ପାଉଡର, ଜିରା ପାଉଡର, ଏଟା ମାନେ, ଆଉ ତାପରେ ଭାଜିଦେବି ଦେଖୁନ୍। ତାରପରେ ମସଲାଟା ଟିକେ ଭାଜି ହେଇଗଲେ ଏଥି ଦେବି ଟମାଟର ଗୁଟେ, ଛୋଟ୍ଟା ଗୁଟେ। ଦେଖୁନ୍, ଏଟା ଟମାଟର ଗୁଟେ ଦେଇ ଦେଇଛେଁ। ତାପରେ ଫିର୍ ଏଟା ପାଏନ୍ ଟିକେ ଦେଇକରି ଢାପିଦେବି ଟମାଟରଟା ସିଝବା ଲାଗି। ଦେଖୁନ୍, ଏଟା ନୁନ୍ ଦେଇ ଦଉଛେଁ ସେଥି, ଯେତ୍କି ମାନେ ଛତିରେ ନୁନ୍ ଲାଗ୍ବା, ସେ ଅନୁସାରେ ମୁଇଁ ଜାନିକରି ନୁନ୍ ଦେଇ ଦଉଛେଁ। ଆଉ ତାପରେ ଏଟା ଢାପିଦେମା ଟିକେ ପାଏନ୍ ଦେଇକରି। ଦେଖୁନ୍, ଏଟା ପାଏନ୍ ଟିକେ ଦେଇଦେଲି ଆଉ ଢାପିଦେବି ସେଟାକେ। ତ ଫିର୍ ଇଟା ପାତଲଘଣ୍ଟା ମୋର୍ ସିଝି ଯାଇଥିଲାନ, ଦେଖୁନ୍, ମସଲା କଷି ହେଇଯାଇଥିଲାନ, ପାତଲଘଣ୍ଟାଟା ବି ସିଝି ଯାଇଥିଲାନ। ତାରପରେ ସେ ଛତି ଯେନ୍ ଭାଜିକି ରଖିଥିଲି, ସେଟାକେ ଦେଇଦେବି ଦେଖୁନ୍। ତାରପରେ ଆଉ ଟିକେ ପାଏନ୍ ଦେଇକରି ଢାପିଦେବି, ଯେନ୍ଟାକି ଛତିଟା ବି ଭଲସେ ସିଝିଯିବା। ଭାଜ୍ଲା ବେଲେ ସିଝି ଯାଇଛେ ଯେ, ତଥାପି ଆଉ ଟିକେ ପାଏନ୍ ଥି ମାନେ ଇଏ କରିଦେଲେ ଭଲସେ ପୁରା ହେଇଯିବା। ତାରପରେ ଛତି ତରକାରୀ ରେଡି ହେଇଯିବା। ଆଉ ଗୁଟେ କଥା ଫ୍ରେଣ୍ଡସ୍, ଆଜି ହଉଛେ ମୋର୍ ନାନୀର୍ ଝିଅର ବାର୍ଥଡେ। ଆଉ ସେ ଏନ୍ତା ଅଗଷ୍ଟ 1 ତାରିଖ ଦିନ ଜନମ୍ ହେଇଥିଲା ସମ୍ବଲପୁରୀ ଡେରେ। ତ ତାର୍ ଆଜି ବାର୍ଥଡେ ଏ। ତ ହ୍ୟାପି ବାର୍ଥଡେ ପ୍ରିନ୍ସି, ଆଉ ଗଡ୍ ବ୍ଲେସ୍ you ବେଟା। ଆଉ ଆମର୍ ନିନିକେ ସମସ୍ତେ ୱିଶ୍ କରୁନ୍, ଆଶୀର୍ବାଦ କରୁନ୍ ଯେ ତାର୍ ମାନେ ଦୀର୍ଘାୟୁ ହଉ, ଆଉ ତାର୍ ମାନେ କାଁ ବୋଲସନ୍ ଯେ, ଆଗକେ ସେ ବଢ଼ୁ, ଭଲ୍ ମାନେ ତାର୍ ଭଲ୍ ଗୁଟେ ମନୁଷଟେ ହଉ, ଆଶୀର୍ବାଦ କରୁନ୍। ତାପରେ ଇଟା ଦେଖୁନ୍, ମୋର୍ ରନ୍ଧାବଢ଼ା ସବୁ ସରିଯାଇଥିଲାନ, ଆଉ ଛୁଆମାନଙ୍କୁ ବି ମୁଇଁ ବଟେଇ ଦେଇଥିଲିନ ସ୍କୁଲ। ତାପରେ ଗାଧି ପାଧି କରି ଇଟା ପୂଜାପୂଜି ମୁଇଁ କରିଦେଇଥିଲି। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ଗୁରୁ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ବହୁତ ଭଲରେ ଥିବେ। ଆମେମାନେ ବି ସମସ୍ତେ ବହୁତ ଭଲରେ ଅଛୁଁ। ଆଉ ଆଜି ମୁଇଁ ଇଟା ସକାଲୁ ଇଟା ମୁଇଁ ରନ୍ଧାବଢ଼ା ସାରିକିରି, ଗାଧି ପାଧିକିରି, ପୂଜା ପାଠ ସବୁ କରି ସାରିଲିନ। ଆଉ ଇଟା ଜଲଖିଆ ନୁହେଁ ଖାଉଛେଁ। ଆଉ ଦେଖୁନ୍ କାଣା ଖାଉଛେଁ। ଆସୁନ୍ ସମସ୍ତେ ମିଶିକରି ଖାଏମା, ଦେଖୁନ୍। ତ ଫ୍ରେଣ୍ଡସ୍, ମୁଇଁ ଟିକେ ଖାଇ ଖୁଆ ଦେସି, ତାରପରେ ଫିର୍ ଆପଣମାନଙ୍କର ସାଙ୍ଗେ କଥା ହେବି। ଆଉ ମୋର୍ ଭିଡ଼ିଓରେ ଜୁଡ଼ି ରହିଥୁନ୍। ମୋର୍ ଭିଡ଼ିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍ଟେ କରବେ, ଆଉ ଯେନ୍ମାନେ ନୂଆ ଅଛନ୍ ପ୍ଲିଜ୍ ସବସ୍କ୍ରାଇବ୍ଟେ କରିଦେବେ, ଆଉ ଆପଣଙ୍କର ଫ୍ୟାମିଲି ଫ୍ରେଣ୍ଡମାନଙ୍କର ସାଙ୍ଗେ ଟିକେ ସେୟାର କରିଦେବେ। ଆଉ ମୋର୍ ଭିଡ଼ିଓ ଟିକେ ଫୁଲ୍ ୱାଚ୍ କରବେ, ସ୍କିପ୍ ନା କରବେ, ଆଉ ମତେ ଟିକେ ସପୋର୍ଟ କରବେ। ତାପରେ ଇଟା ବେଲାକେ ମୁଇଁ ଖାଉଥିଲି, ଦେଖୁନ୍। ତାର୍ ବାପାକେ ଟାକଲି, ନା ଆସଲେ। ନିନିମାନେ ତ ସ୍କୁଲ ନେ ଖାଇଲେ, ସ୍କୁଲ ଯାଇଥିଲେ, ତ 2 ବଜିଥିଲାନ, ବୋଇଲେ ମୁଇଁ ଇଟା ଆନିକରି ଖାଇ ପକଉଛେଁ। ଆଉ ତାପରେ ଇଟା ଦେଖୁନ୍, ମୋର୍ ନାନୀର ଝି ଆଏ, ଇଟା ଫାର୍ଷ୍ଟ ଫଟୋଟା ତାରେ, ତାହାକେ ଆଶୀର୍ବାଦ କରୁନ୍, ୱିଶ୍ କରୁନ୍। ଆଉ ଇଟା ସମ୍ବଲପୁରୀ ଡେର ଅଭିନନ୍ଦନ ଆପଣମାନଙ୍କୁ ସମସ୍ତଙ୍କୁ। ଇଟା ହଉଛେ ମୋର୍ ମା, ଇଟା ମୁଇଁ, ମୋର୍ ବହେନ୍ ଆଉ ନାନୀ, ଇଟା ମୋର୍ ମା, ମୋର୍ ନାନା, ମୋର୍ କାକି। ତାପରେ ଦେଖୁନ୍ ଫ୍ରେଣ୍ଡସ୍, ଇଟା ରାତିର ଭିଡ଼ିଓ ଥିଲା। ରାତିରେ ମୁଇଁ ତରକାରୀ ଇଟା କରୁଥିଲି। ରାତି ଆମେ ସବୁଦିନ ରୁଟି ଆଉ ତରକାରୀ ଖାଏସୁଁ, ଭାତ୍ ନା ଖାଉଁ। ତ ଇଟା ତରକାରୀକେ ମୁଇଁ ଆଘୁ ରାନ୍ଧି ଦଉଥିଲି, ଚନା ଆଲୁ ତରକାରୀ। ଦେଖୁନ୍, ଇଟା କଡ଼େଇ ବସେଇକି ଦେଇଥିଲି, ତାପରେ ତେଲ୍ ଦେଇଦେଲି, ଆଉ ତାପରେ ଇଟା ସୁର୍ଷୋ ଟିକେ ଫୁଟେଇଦେଲି, ତାରପରେ ପିଆଜଟେ ଦେମା। ଦେଖୁନ୍, ଇଟା ପିଆଜଟେ ଦେଇଦେଲି। ଆଉ ଇଟା କାଣା କା ବାଟ୍ଲା ମସଲା ନାଇଁ ଥାଇ, ସକାଲେ ଛତି ରାନ୍ଧିଦେଲି ତ ସରିଗଲା, ବୋଇଲେ ମୁଇଁ ଆଉ ନାଇଁ ବାଟିନ। ଗୁଣ୍ଡ ମସଲା ମାନେ ଥିଲା ତ ଗୁଣ୍ଡ ମସଲା ଥି ଏକା ଛତି ରାନ୍ଧ୍ଲି। ଛତି ବୋଲଛେଁ, ଛି, ସରି, ଚନା ରାନ୍ଧ୍ଲି। ଛତି ତ ସକାଲେ ରାନ୍ଧିଥିଲି, ଭୁଲ୍ ଭାଲ୍ ହେଇଯାଉଛେ ଏନ୍ତା। ଆଉ ଇଟା ରାତି ମୁଇଁ ଚନା ଆଲୁ ଆଗରୁ ପ୍ରେସର୍ରେ ସିଟି ମାରିକି ସିଝେଇ ଦେଇଥିଲି, ତାରପରେ ଇଟା ରାନ୍ଧୁଛେଁ। ଦେଖୁନ୍, ଇଟା ପିଆଜ୍ ମୋର୍ ଭାଜି ହେଇଗଲାନ, ତାପରେ ଇଟା ଗୁଣ୍ଡ ମସଲା ସବୁ ପାଏନ୍ ଥି ଆଗରୁ ଟିକେ ବୁତରେଇ ଦେଇଥିଲି, ତାରପରେ ଇଟା ଦେଇଦେଲି। ଆଉ ତାପରେ ହଲ୍ଦି ହୁଲା ସବୁ ହେଥି ଦେଇ ଦେଇଛେଁ। ତାପରେ ଇଟା ପାତଲ୍ଘଣ୍ଟା ଗୁଟେ ଦେମା ହେଥି ଟିକେ ଭାଜି କରି। ଦେଖୁନ୍, ଇଟା ଏନ୍ତା ରାନ୍ଧୁଛେଁ ମୁଇଁ। ଦେଖୁନ୍, ତାପରେ ଇଟା ମସଲାଟା ବି ହେଇଗଲାନ, ତ ପାତଲ୍ଘଣ୍ଟା ଗୁଟେ ଦେଇଦେଲି, ଛୋଟ୍ ପାତଲ୍ଘଣ୍ଟାଟେ। ତାପରେ ଫେର୍ ଢାପିଦେବି, ପାତଲ୍ଘଣ୍ଟା ଫେର୍ ମୋର୍ ସିଝିଯିବା ବେଲେ ଆଲୁ ଆଉ ଚନାକେ ଦେଇଦେବି। ଦେଖୁନ୍, ଇଟା ଘାଣ୍ଟି ନଉଛେଁ ଟିକେ, ତାରପରେ ପାଏନ୍ ଟିକେ ଦେଇକି ଢାପିଦେବି। ଢାପିଦେଲି ଦେଖୁନ୍। ତାପରେ ଏଟା ଫେର୍ ସିଝି ଯାଇଥିଲାନ ମୋର୍ ପାତଲ୍ଘଣ୍ଟାଟା। ତାରପରେ ଆଲୁକେ ଦେଇଦେଲି, ତାରପରେ ଚନାକେ ଦେଇଦେବି। ପ୍ରେସର୍ କୁକର୍ଟା କାଁ ଯେ ସିଟି ନାଇଁ ମାରୁଥିଲା ବେଲେ ମୁଇଁ ସୋଢ଼ା ଟିକେ ଦେଇଦେଲି, ଆଉ ଫିର୍ ଭଲ୍ସେ ହିଟେଇକି ଲଗାଲି ବେଲ୍କେ ଫେର୍ ପଛେ ସିଟି ମାରଲା ବେଲେ ପୁରା ଚନାଟା ପୁରା ମାନେ ବିଲି ଯାଇଥିଲା ଟିକେ। ଦେଖୁନ୍, ସବୁ ଇଟା ଦେଇଦେଲି। ତାପରେ ଏଇଟା ଫୁଟିଗଲେ ତରକାରୀ ରେଡ଼ି ହେଇଗଲା। ଆଉ ଧନିଆ ପତର୍ ଟିକେ ଏଥି ପକେଇଦେମା। ଧନିଆ ପତର୍ ଫ୍ରିଜ୍ ଥି ଥିଲେ ବି କିନି ଶୁଖି ଯାଉଛେ, ତ ମୁଇଁ ସବୁଥି ଟିକେ ଟିକେ ଦେଇ ଦେଇ ସାରି ଦଉଛେଁ, ସରିଯିବା ବୋଲି। ଥିଲେ ବେକାର୍ କେ ଫିକି ଦେବି, ଯାହା ନଷ୍ଟ ହେଇଯିବା। ତ ଏନ୍ତା ଟିକେ ଟିକେ ଦେଇଦେଲେ ପଛେ ସରିଯିବା। ଘିନଲା ଜିନିଷ୍ କାଁ ହେଲା ଯେ ଫିକ୍ମା। ଆଉ ତାପରେ ଏଇଟା ଦେଖୁନ୍, ଏଇଟା ମୋର୍ ତରକାରୀ ରେଡ଼ି ହେଇଗଲା। ଏଇଟା ହେଇଯାଇଥିଲା ଚନା ଆଲୁ ତରକାରୀ। ଦେଖୁନ୍ କେନ୍ତା ମସ୍ତ ଦିଶଛେ। ମୁଇଁ ନା ଖାଇଥାଇ ନ, ତ କେନ୍ତା ଲାଗୁଥିଲା ହେଟା ନା ଜାନି ନା କହେବାର୍ ହେଥିର୍ ଲାଗି। ଆଉ ଖାଲି ରାନ୍ଧବାର୍ଟା ଭିଡିଓ ବନେଇ ଦେଇଥିଲି, ଖାଇବାର୍ଟା ନା କରି। ତାପରେ ଇଟା ଦେଖୁନ୍, ରୁଟି ମୁଇଁ କରୁଛେଁ। ଅଟା ଆଘନୁ ଚିଟିକି କରି ରଖିଦେଇଥିଲେ ରୁଟି ମସ୍ତ ହେସି, ବଢ଼ିଆ ଫୁଲସି, ନରମ୍ ହେସି, ଭଲ୍ ଲାଗ୍ସି। ତ ଦେଖୁନ୍, ଇଟା ରୁଟି ମୁଇଁ କରୁଛେଁ ଏନ୍ତା କରି। ଦେଖୁନ୍, ମୁଇଁ ଏନ୍ତା କପଡ଼ାନୁ ଜାକି କରି ସେକ୍ସି, ମତେ ସେନ୍ତା ରୁଟି ସେକାନୁ ସେକଲେ ଭଲ୍ ନାଇଁ ଲାଗେ, ମୁଇଁ ଏନ୍ତା କରି କରସି, ବଢ଼ିଆ ଫୁଲସି ବିଲ। ତାପରେ ଇଟା ତେଲ୍ ଟିକେ ଟିକେ ଦେଇ ଦଉଛେଁ। ଶୁଖା ରୁଟି ଆମେ ନା ଖାନ୍ କେହି ଆମର୍, ବୋଇଲେ ମୁଇଁ ପରଠା କରସି, ନାହେଲେ ଶୁଖା ଇ ରୁଟି କଲେ ବି ତେଲ୍ ଟିକେ ଟିକେ ଦେଇଦେସି। ତ ଫ୍ରେଣ୍ଡ, ଭିଡିଓଟା।